ଜମି ନ ହୋ, ଜମି ବାଡ଼ି କିଛି ନାଇଁ ନ। କର କର କରି କରୁଛୁ। କାଏଁ ହେଲା ଯେ ଜନେ ଚାଷୀ କାନ୍ଦୁଛେ ଯେ? ଦୁନିଆକେ କେତେ କଷ୍ଟ ସହି ଆହାର ଜଗଉଥିବା ଚାଷୀକେ କିଏ କନ୍ଦଛେ? ଏନ୍ତା ଦୁଃଖର୍ ଖବରଟେ ଆସିଛେ ବରଗଡ଼ ଜିଲ୍ଲା ଜମୁଡ୍ଡା ଗାଁରୁ। ଜମୁଡ୍ଡା ଗାଁର କୁବି ଚାଷୀ ପ୍ରେମାନନ୍ଦ ଭଇ, ସେ ଧାର କର କରି କେତେ ଟଙ୍କା ଖର୍ଚ୍ଚା କରି କୁବି ଚାଷ କରିଥିଲେ। ଆଶା ରଖିଥିଲେ ଭଲ୍ ଚାଷ କରି ଦୁଇ ପଇସା କମାବେ। ଚାଷ ବି ଭଲ୍ ହେଇ ଆସିଥିଲା। ହେଲେ ଇ ସମୟାତି କେନ୍ ଦୁର୍ବୃତ୍ତ ଆସି ଔଷଧ ମାରି ଦେଇଥିଲେ, ଯାହାର ଦ୍ୱାରା ସବୁ କୁବି ଚାଷ ନସ୍କାନ ହେଇଯାଇଛେ। ନିରୁପାୟ ଅସହାୟ କୁବି ଚାଷୀ ସରକାରୀ ସାହାଯ୍ୟ ଆଶାରେ ରହି ଇହାଦେ କାନ୍ଦୁଛନ୍। ମା ବାପା ନିକେ ଯେତେବେଲେ ଗଲେ, ମା ବାପା ସବୁବେଲେ ଖାନା ପିନା କିଛି ନାଇଁ କରବା। ନିଶ୍ଚୟ କି ଜିନିଷଟା ଘଟିଛି, ଆମେ ବି ଦେଖି ଜାଣିପାରୁଛୁ। କାଁ କରି ଆମେ ଭୂମିହୀନ ହୋ, ଜମି ବାଡ଼ି କିଛି ନାଇଁ ନ। କର କର କରି କରୁଛୁ। କର କେନ୍ତେ ଦେମୁ, କେନ୍ତେ କାଣା କରମୁ, ଲାଗ ବାଡ଼ି କରି ସାର୍ ଉଷ ସବୁ କରିଛୁ, ସେଟାକେ ବେଲେ ଲୁଟାମରା ସବୁ ମେଣ୍ଟେଇଛୁ। କୁବି ଚାଷ ଯେନ୍ କରିଥିଲୁ, ଲୁଟାମରାଟା ଯେନ୍ ମାରି ନେଇଥିଲେ, ମାରି ନେଇଛୁ। ଲାଖ ଲାଖ ଟଙ୍କା ଖର୍ଚ୍ଚା କରିଥିଲୁ। ସେଟା ପୁଲିସ ପ୍ରଶାସନ ବି କିଛି ନା ଶୁନବାର, ସେ ଦୋଷୀକେ ଫିର୍ ବଟେଇ ଦେଲେ ନା ରଖଲେ। ତ କାଣା କରମୁ, କାଣା ନାଇଁ, ଆମେ କିଛି ବର୍ତ୍ତମାନ ଚାଷର ଅବସ୍ଥା ହେଲେ ତ ଦେଖୁଛ, କିଛି କିଛି ନାଇଁ ନ। ଯେନ୍ ବର୍ଷକାଟା କମାନି ତ ବୋଲଛୁ, ସବୁ ଆଜି ଜଲି ପୁଡ଼ି କରି ନସ୍କାନ ହେଇଗଲା ନା, ସବୁ କୁହିଗଲା। ବେଲେ କାଣା ଚାହୁଁଛନ୍ ଆଜ୍ଞା? ସୁବିଧା କଲେ ଭଲ୍ ହେତା ତ। ସୁବିଧା ବେଲେ ଏଟା ସେ ଦୋଷୀକେ ଦଣ୍ଡ ମିଲୁ, ଆମକୁ ନ୍ୟାୟ ମିଲୁ, ଯେନ୍ଟା ବି କ୍ଷତିପୂରଣ ସେ ସରକାର ଦେତେ ବେଲେ ବହୁତ ବଢ଼ିଆ ହେତା। କାଁ କରି ବେଲେ ଏତ୍କିଟେ ଖର୍ଚ୍ଚା ହେଇଯାଇଛି, କର ଆମର ଜମି ବାଡ଼ି କିଛି ନାଇଁ ନ। ତ ଆମେ କେନ୍ତି କର କେନ୍ତି ଦେବୁ, କାଣା କେନ୍ତି? ଏକର ଉପରେ ହେବା ଜାଗାରେ କିଏ ଗୁଟେ ଦୁର୍ବୃତ୍ତ ଲଟାମରା ମରା ହେଇଛେ। କାଣା କରିଥିଲେ ଚାଷ? ଧାନ ଚାଷ ହେ। ହଁ। କେନ୍ତା ହେଇଛେ? ସେଟା ପୁରା ପୁଡ଼ିଗଲାନ। ଆର୍ ଆମେ ସୋସାଇଟି ନୁ ଲୋନ୍ ଫୋନ୍ ଆନିକରି କରିଛୁଁ। ବଏଲେ ଆମେ ଯେତେବେଲେ ଏଫଆଇଆର ଦେଲୁ ଥାନାକେ, ଆମର୍ ଡଗ୍ ସ୍କ୍ୱାଡ୍ ବଲେ ଆଇଥିଲେ କୁକୁର ଧରିକରି। ଆର୍ ଧରିକରି ଯାଇଥିଲା କୁକୁର ଇନୁ ପାହାପୁହି ଶୁଙ୍ଘିକରି ସବୁ। ଇନୁ ମୋର୍ ଆର୍ ଦୁଇ ତିନି ଜଣ ଆମର୍ ପାଖା ପାଖ ଚାଷୀମାନଙ୍କର୍, ଜଣକର୍ 2 ଏକର କୁବି, ଜଣକର୍ ଅଧା ଏକର କୁବି। ଇନୁ ଧରିକରି ଗଲା। ଆପଣଙ୍କର ଧାନ ଚାଷ ଇହାଦେ କେନ୍ତା ହେଇଛେ? ଧାନ କେନ୍ତା ହେଇଛେ? ପୁଡ଼ିଗଲା ନା। ହଁ। କେତେ ଧାନ ହେଇଥିଲା? ଧାନ ତ ବାରବାର ଉପରେ ଥିଲା। ହେଲେ ଇହାଦେ କାଣା ଦାବି କରୁଛନ୍? ଆମେ ଦାବି ତ କରୁଛୁଁ ବଏଲେ ଦୋଷୀକେ ନ୍ୟାୟ, ଇ ଦଣ୍ଡ ମିଲୁ, ଆର୍ ଆମକୁ ନ୍ୟାୟ ମିଲୁ, ଆର୍ କ୍ଷତିପୂରଣ ଚାହୁଁଛୁଁ। ଆର୍ ଇନୁ ଆମର୍ ପାଖେ ପାଖେ ଆମେ ଚାଷୀମାନେ ଅଛୁଁ ଗୁଟେ ହେଇକରି, ତାକର୍ ଜଣକର୍ 2.5 ଏକର କୁବି ଆର୍ ଜଣକର୍ ଅଧା ଏକର। ଆଉ ତାର୍ ପାଖେ ଆମର୍ ସେ ଭାଇ, ପ୍ରେମା ଭାଇ ଘରେ ବି ସେମାନେ ତାମାନେ 2.5 ଏକର ଚାଷ୍ କରିଥିଲେ। ସକାଲେ ଆସ୍ଲୁ ଆର୍ ଯେତେବେଲେ ଦେଖଲୁ, ସେ ସବୁ ତ ତାମାନେ ଲଟା ମରା ମରା ହେଇଛେ, ଆର୍ ଗଛ୍ ସବୁ ଉଲ୍ମି ଯାଇଛେ। ହେଲେ ସେ ଜିନିଷ୍ ଆଇନ ସବୁ ନୁକସାନ୍ ହେଇଯାଇଛେ। ପୁଲିସ୍ ଆସିକରି କୁକୁର୍ ଆନିକରି ଧରିକରି ବି ତାହାକେ ତାର୍ କିଛି କାର୍ଯ୍ୟାନୁଷ୍ଠାନ ନାଇଁ ନେବା, ଆର୍ ସେଟାକେ ଛାଡ଼ି ନେଇଯାନ୍ ଦୋଷୀକେ। ଆର୍ ଆମେ ଇହାଦେ ସବୁ କିଛି ଦୁର୍ବଳ ହଉଁ ପୁରା। ଆର୍ ଇ ଚାଷ୍, କୁବି ଚାଷ୍ ହିଁ ଆମର୍ ମୁଖ୍ୟ ଚାଷ୍ ହେ। ଆର୍ କୁବି ଚାଷ୍ କରି କରି ଆମର୍ ପରିପୋଷଣ କରସୁଁ, କୁଟୁମ୍ବ ବି ଆମର୍ ପୋଷୁଛୁଁ। ଆର୍ ଇଥୁ ଆମେ ଚଲୁଛୁଁ, ଇଟା ଆମର୍ ମୁଖ୍ୟ ଚାଷ୍ ହେ। ଆର୍ ସେ ଜିନିଷ୍କେ ନୁକସାନ୍ କରିନେଇଛେ, ହେଥିର୍ ଲାଗି ସରକାର୍ ଆମକୁ କିଛି ସହାୟତା କଲେ ଆମେ ଭଲ୍ ହେତା। ଆର୍ ଦୋଷୀକେ ତାମାନେ ଦଣ୍ଡ ମିଲଲେ ଆମେ ସେଥିରେ ଚାହୁଁଛୁଁ, ଦଣ୍ଡ ମିଲୁ ତାହାକେ। ତ ଚାଷ୍।